ଫେର୍ ଘାଏ ହାଟପଦାନେ ଛୁରୀରେ ଆକ୍ରମଣ, ଜଣେ ଗୁରୁତର। ବରଗଡ଼ ପାଖେ ଥିବାର ହାଟପଦାନେ ଫେର୍ ଘାଏ ଜଣେକୁ ଛୁରୀଥି ଆକ୍ରମଣ କରି ଲହୁଲୁହାଣ କରିଛନ୍। ହାଟପଦା ବିହାରୀ ହୋଟେଲ ମାଲିକ ଉଦ୍ଧବ ଡାଙ୍ଗଙ୍କର ପୁଅ ନବକିଶୋର ଡାଙ୍ଗକୁ ଜଣେ ଦୁର୍ବୃତ୍ତ ପହେଲା ପଏସା ମାଗିଥିଲେ, ଆର୍ ପଏସା ନି ଦେବାନୁ ତାହାକୁ ଧାରୁଆ ଛୁରୀଥି ଆକ୍ରମଣ କରିଥିଲେ। ତ ନବଙ୍କର ହାତେ ଛୁରୀ ବାଜିକିରି ଗୁରୁତର ଅବସ୍ଥାନେ ହସ୍ପିଟାଲରେ ଚିକିତ୍ସା ହେଉଛନ୍। ଦେଖମା ବଏଲେ କିଛି ଦିନ ତଲେ ସେହି ଜାଗାନେ ହିଁ ଦୁଇ ଜଣକୁ ଭୁଜାଲି ମାରିକିରି ହତ୍ୟା କରାଯାଇଥିଲା। ଆର୍ ଇହାଦେ ଫେର୍ ଘାଏ ଛୁରୀରେ ଆକ୍ରମଣ କରାଯାଇଛେ, ଯାହାକେ ନେଇକିରି ବରଗଡ଼ବାସୀଙ୍କର ମନ ଭିତରେ ଡରର ବାତାବରଣ ଦେଖବାର୍‌କେ ମିଲିଛେ। ଇ ଘଟଣାକେ ନେଇକିରି ଜଣେକେ ଅଟକ ରଖିଛେ ପୁଲିସ। ନା, ମୁଁ ହାଟପଦାରେ ଆମର ହୋଟେଲ ଅଛେ, ଆଉ ଏ ପିଲାଟା ଯିଏ ମତେ ଆଟାକ୍ କରିଛେ, ସେ ପହଲା ହୋଟେଲକେ ଆସଲା, ପଇସା ପତର ମାଗଲା, ପଇସା ଚୁରାବା ବି ଟ୍ରାଏ କଲା, ବାପାକେ ଥ୍ରେଟେନ୍ କଲା। ତ ସେତେ ତାହାକେ ବଞ୍ଚାବା ବଲେ ମୁଇଁ ତାର୍ ହାତକେ ଗ୍ରେପ୍ କରି କରି ବାହାରକେ ନେଲି। ତ ସେ ଟାଇମ୍‌ରେ ସେ ମୋର୍ ହାତେ ଏଇଟା ଆଟାକ୍ କରି କରି, ଛୁରୀରେ ଆଟାକ୍ କରି କରି ଯାଇଛେ ଏଇଟା। ତ ଏଇଟା ଏମାନେ କାଣା କି ଆଜ୍ଞା, ମଦ ପାଏନ୍ ପିଇକରି ଏମାନଙ୍କର ହୋସ୍ ନାଇଁ ରହବା, କାହାକେ କିଏ କାଣା କହୁଛେ, ମାନେ କାଣା ସେମାନେ ରିଏଲ୍ ଲାଇଫ୍‌ରେ କାଣା ସେମାନେ କହୁଛନ୍, ସେଟା ସେମାନେ ଭାବି ନାଇଁ ପାରବା। ଯାହାକେ ପାଇଲେ ବି ସେମାନେ ସବୁ ଆଟାକ୍ କରୁଛନ୍। ଆପଣ ଯଦି ପଇସା ନାଇଁ ଦେବେ, ଏମାନେ ଆଟାକ୍ କରୁଛନ୍। ଏଇଟା ଆଜିର୍ କଥା ନାଇଁ ସେ, ଏଇଟା ବିଗତ 2 ବରଷ ହେଲାନ ଏଇ ଜିନିଷଟା ପୁରା ସବୁବେଲେ ହ୍ୟାପେନିଂ ହଉଛେ। ସାହସ କେନ ପାଉଛନ୍ ଆଜ୍ଞା? ବସ୍ତି ଜାଗା, ହାଟପଦା, ଭିଡ଼ ଭଡ଼କା ଜାଗା। ସାହସ ଇନ୍ the sense କାଣା ଆଜ୍ଞା, ଏମାନେ ଦେଖୁନ୍, ଆପଣଙ୍କୁ ଆଟାକ୍ କଲା ପରେ ତାପରେ କେତେ ଇନକେ ଆଇବେ, 6 ମାସ ରହିଲେ, ବାହାରଲେ, ସରିଗଲା, ଫେର୍ ସେ ରିପିଟ୍‌ଟା ଫେର୍ ଥରେ ହେବା। ତ ଏଇ ଜିନିଷ ଲାଗି ହିଁ ସେମାନଙ୍କୁ ଗୁଟେ ମିଲି ଯାଉଛେ, ଗୁଟେ ଫ୍ରି ହ୍ୟାଣ୍ଡ ମିଲି ଯାଉଛେ। ତ ଫ୍ରି ହ୍ୟାଣ୍ଡ ମିଲଲା ବେଲେ ତ ଜଣେ ଅପରାଧୀ ବି ବହୁତ ବଡ଼ ଅପରାଧୀ ହେଇପାରବା। ତ ପୁଲିସକେ କାଣା କହେବେ? ବରଗଡ଼ ପୁଲିସ ତତ୍ପର ଅଛେ। ବରଗଡ଼ ପୁଲିସ ସେନୁ ବି ଥିଲେ, କିନ୍ତୁ ସେମାନେ ପୁଲିସକେ ବି ଆଉ ନାଇଁ ଡରବା। ବରଗଡ଼ ଏଟିଏମ୍ ଯେନ୍ ଇନସିଡେଣ୍ଟଟା ହେଇଥିଲା, ସେନୁ ବରଗଡ଼ ପୁଲିସ ବି, ସେମାନେ ବରଗଡ଼ ପୁଲିସ ନାଇଁ ଡରବା। ତ ବରଗଡ଼ ପୁଲିସ ତାର କାମ ଭଲ୍ କରୁଛେ। ଆମେ ବରଗଡ଼ ପୁଲିସକେ କିଛି କହବାର୍ ଏଇଟା ନାଇଁ ଚାହବାର୍ କଥା, କିନ୍ତୁ ତାଙ୍କର ଭିତରେ ବି ଗୁଟେ ଖୌଫ ରହିବା କଥା ଯେ ବରଗଡ଼ ପୁଲିସର କାଣା ଦମ୍ ଅଛେ ବରଗଡ଼। ପୁଲିସର ଉପରେ ଡର ଭାଙ୍ଗିଛି ତାମାନେ। ଡର ଟିକେ ଭାଙ୍ଗିଛେ ଆଜ୍ଞା। ଏଇ ବିଗତ ଏଇ କେତେ ରିସେଣ୍ଟ ଇୟର, ରିସେଣ୍ଟ କେତେଟା ମନ୍ଥ ଭିତରେ ତାଙ୍କର ଟିକେ ଡର ଭାଙ୍ଗିଯାଇଛି ଆଜ୍ଞା। ସେଟା ହିଁ ମତେ ଲାଗୁଛେ ଏଇ ଜିନିଷଟା।